Hello friends, good morning, welcome to Shivani Daily Life vlog। ଆପଣମାନକେ ସମସ୍ତଙ୍କେ। ଚାଲ ଆଜ୍ ବନାମା ଭୋଜି ଷ୍ଟାଇଲରେ ସବଜି। ତ ଦେଖୁନ୍, ସବଜି ଲାଗି ମୁଇଁ କାଣା କାଣା ନେଇଛେଁ ଇଟା। ଇଟା ଆଲୁ ଆଉ କୁନ୍ଦ୍ରୁ, ଟମାଟର ଗୁଟେ, କୁବି, ବନ୍ଧାକୁବି, ତାରପରେ କାବୁଲି ଚନାକେ ଭିଜେଇକରି ରଖିଛେଁ ଇଟା। ତାରପରେ ମାଖନ୍, ପୁଟଲ୍ ଆଉ ଝୁନଗା ଆଉ ବାଇଗନ୍। ଇତାର୍ ମସଲା ବନାବାର୍ ଲାଗି ମୁଇଁ ନେଇଯାଇଛେଁ କଞ୍ଚା ମର୍ଚି ଦୁଇଟା, ଅଦା ଟିକେ, ଲେସୁନ୍ ଆଉ ପିଆଜ ଗୁଟେ। ଚାଲ, ମସଲାଟା ମୁଇଁ ପିସି ଦେଇଛେଁ, ତାରପରେ ରାନ୍ଧଲା ବେଲେ ମୁଇଁ ଦେଖା ହଉଛେଁ ଆପଣମାନଙ୍କର ସାଙ୍ଗେ। ଦେଖୁନ୍, ଇଟା ମୁଇଁ କଢ଼େଇଟା ଗରମ କରି ନେଇଛେଁ। କଢ଼େଇଟା ଭଲସେ ଗରମ ହେଇଗଲା ପରେ ତେଲ୍ ଦେଇଦେବେ କଢ଼େଇରେ। ଇଟା ମୁଇଁ ତେଲଟା ଦେଇଦେଲିନ, ଦେଖିନଉନ୍। ଆଉ ଆପଣମାନେ ବି କେନ୍ତା କେନ୍ତା ମିକ୍ସ ଭେଜ୍ ତରକାରୀ ରାନ୍ଧସନ୍, ସେୟାର କରବେ କମେଣ୍ଟ କରିକିରା। ତାରପରେ ଆଲୁଟା ଇଟା ଟିକେ ଆଲୁକେ ଭାଜି ନେମା ପହେଲେ। ଆଲୁକେ ଛାଡ଼ି ଦେଇଛେଁ ତେଲରେ, ଦେଇକିରା ଭଲସେ ଘାଣ୍ଟି ନେଇଛେଁ, ଦେଖିନଉନ୍। ଇଟା ଆଲୁକେ ଭଲସେ ଲାଲ୍ କରି ଭାଜି ନେବେ। ଟିକେ ଭାଜି ଦେବେ ହେଲେ ତରକାରୀରେ ଜଲ୍ଦି ସିଝିଯିବା, ନହେଲେ ନି ସିଝେ। ଦେଖୁନ୍, ଇଟା ମୋର୍ ଆଲୁଟା ଭାଜିଥିଲି, ଇଟା ଲାଲ୍ ହେଇଗଲାନ। ଲାଲ୍ ହେଇଗଲା ପରେ ଗୁଟେ ପ୍ଲେଟ୍ରେ ଏଟାକେ ବାହାର କରିନେବେ ସବୁ ଆଲୁକେ। ମୁଇଁ ସବୁ ସବଜିକେ ନି ଭାଜି, ଆଲୁ ଆଉ ଖାଲି ପୁଟଲ୍କେ ଭାଜି ଦେଇଛେଁ। ଆଲୁ ଭାଜି ହେଇଗଲା ପରେ ଇଟା ପୁଟଲ୍କେ ବି ଭଲସେ ଟିକେ ତେଲରେ ଭାଜି ନଉଛେଁ। ପୁଟଲ୍ଟା ଟିକେ କଞ୍ଚା କଞ୍ଚା ଥିଲେ ଭଲ୍ ନି ଲାଗେ, ତାର୍ ପାଏନ୍ ଫାଟିଯିସି ନା ତରକାରୀରେ, ତ ତରକାରୀର କିଛି ବି ଟେଷ୍ଟ ନି ଆସେ। ହେଥିଲାଗି ମୁଇଁ ପୁଟଲ୍କେ ଭାଜି ନେଇଛେଁ। ପୁଟଲ୍ଟା ଭାଜି ନେଲା ପରେ ବାହାର କରିକିରା ଅଲଗେଇ ଦେଇଥିଲି। ଇଟା ଦେଖୁନ୍, ଏଖେନ୍ ମସଲା ଭାଜବାର୍କେ କଢ଼େଇରେ ତେଲ୍ ଦେଇ ଦେଇଛେଁ। ତାରପରେ ଦୁଇଟା ତେଜ୍ ପତ୍ତା ଦେଇ ଦେଇଛେଁ। ତେଜ୍ ପତ୍ତା ଦେଇଦେଲା ପରେ କିଛି ଜିରା ବି ଦେଇ ଦେଇଛେଁ, ଦେଖିନଉନ୍। ଜିରା ଦେଲା ପରେ ଇଟା ପିଆଜ୍କେ ଭଲସେ ଦେଇକରି ଭାଜି ଦଉଛେଁ। ପିଆଜଟା ଭଲସେ ଭାଜି ହେଲା ପରେ ସେଥିକେ ଯେନ୍ ବାଟିଥିବା ମସଲାଟା ସେଗୁରା ସବୁ ଦେମା। ଦେଖିନଉନ୍, ଏଟା ପିଆଜଟା ଟିକେ ଟିକେ ଭାଜି ହେଇଗଲାନ। ଏ ଦେଖୁନ୍, ପିଆଜ ପୁରା ଭଲସେ ଭାଜି ହେଇଗଲା, ରେଡ୍ ବ୍ରାଉନ୍ କଲର୍ ହେଇଗଲାନ ପିଆଜଟା। ଯେନ୍ ମସଲା ବାଟିଥିଲା, ଏ ମସଲାଟା ଏଖେନ୍ ପିଆଜଟା ଭାଜି ହେଇଗଲା ପରେ ଦେଇ ଦେଇଛେଁ। ତାରପରେ ମସଲାକେ ଭଲସେ ଘାଣ୍ଟି ନେବେ ଏନ୍ତା। ତାରପରେ ହଲ୍ଦି ଟିକେ ଦେଇଦେମା ଏନ୍ତା। ହଲ୍ଦି ଦେଲା ପରେ ମୁଇଁ ଇଟା କଲର୍ ବାଲା ମର୍ଚି ଦେଇଛେଁ, ରାଗ୍ ବାଲା ନୁହେଁ, କଲର୍ ବାଲା ଏ। କଲର୍, ଭଲ୍ କଲର୍ ଆସ୍ବା କହିକରା ଇଟା ମର୍ଚି ଗୁଣ୍ଡା ଟିକେ ଦେଇକରା ଭଲସେ ମସଲା, ହଲ୍ଦି ଆଉ ମର୍ଚି ଗୁଣ୍ଡାକେ ଭଲସେ ଇଟା ଭଲ୍ କରି ଘାଣ୍ଟି ନଉଛେଁ, ଦେଖିନଉନ୍। ତାରପରେ ମସଲାଟା ଏଟା କଷି ହେବାକେ କିଛି ଟାଇମ୍ ଛାଡ଼ିଦେମା, 2-3 ମିନିଟ୍। ଏଥିରେ ମୁଇଁ ସବଜି ମସଲା ଟିକେ ବି ଦେଇ ଦେଇଛେଁ। ସବଜି ମସଲା ଦେଲେ ଭଲ୍ ଲାଗ୍ସି ତାର୍ ଟେଷ୍ଟଟା। ଯେନ୍ ବି ପରିବାର ସବଜି ବନାବ ନା ତରକାରୀ, ତ ସବଜି ମସଲା ପକାଲେ ତାର୍ ଟେଷ୍ଟଟା ବହୁତ୍ ଭଲ୍ ଆଏସି। ଆପଣମାନେ ବି ଥରେ ସବଜି ମସଲା ପକେଇକିରା ଖାଇ ଦେଖିବେ। ଇଟା ଦେଖୁନ୍, ମସଲାଟା କଷି ହେଇଗଲାନ ଭଲସେ। ଏଖେନ୍ ଯେତେ ସବୁ ପରିବା କାଟିଥିଲା, ସେଟା ଆନିକରି ମସଲାରେ ଦେଇ ଦେଇଛେଁ। ତାର୍ ପରେ ଯେନ୍ ଚନାଟା ଭିଜେଇକରି ରଖିଥିଲି, ସେ ଚନାଟା ବି ଇଟା ଦେଇ ଦେଇଛେଁ, ଦେଖିନଉଥ୍। ଚନା ଦେଲା ପରେ ଏଥିକେ ନୁନ୍ ବି ଆପଣମାନଙ୍କର ହିସାବରେ, କିଏ କେତେ ଖାଏସନ୍ ଯେ ହେନ୍ତା ଦେଇଦେବେ। ନୁନ୍ ଦେଲା ପରେ ଇଟା ସବୁ ପରିବା ମାନକେ ଭଲସେ ମିଶେଇ ନେବେ। ଦେଖିନଉଥ୍, ଯେନ୍ ମସଲା କଷିଥିବେ ସେ ତାର୍ ସାଙ୍ଗେ। ଏନ୍ତା କରି ଥରେ ବନେଇକରି ଆପଣମାନେ ବି ଖାଇ ଦେଖୁନ୍, ଭଲ୍ ଲାଗ୍ସି ଏ ସବଜିଟା, ତରକାରୀ। ଦେଖିନଉଥ୍, ଏଟା ଭଲସେ ମିଶେଇକିରା ପୁରା ଦାବିଦେଲି। ଏଟା 10-15 ମିନିଟ୍ ପରେ ମୁଇଁ ଦେଖି ନଉଛେଁ କି ସିଝିଲାନ କି ନିହା ସିଝେ କହିକିରା। ଦେଖୁନ୍, ଏଟା ଟିକେ ଆଲୁକେ ଦାବି ଦେଖୁଛେଁ କି ସିଝିଛେ କି ନି ସିଝି। ଏଖେନ୍ ଅଧା ସିଝିଛେ, ପୁରା ନିହା ସିଝେ। ଯେତେବେଲେ ସବୁ ପରିବାଟା ସିଝିଯିବା, ପୁରା ଅଧା ସିଝିଯିବା କି ଆଉ ଟିକେ ଟିକେ ସିଝିବା, ସେତେବେଲେ ଟମାଟର୍ ଯେନ୍ କାଟିକିନା ରଖିଥିବେ, ସେ ଟମାଟର୍ଟା ଏଖେନ୍ ପକେଇଦେମା। କାଁଜେ ବଏଲେ ଇଟାର୍ ଇ ଯେନ୍ ପରିବା ସବଜି ସାଙ୍ଗେ ସବୁ ଟମାଟର୍ଟା ବି ତାର୍ ସାଙ୍ଗେ ନ ସିଝିଯିବା। ଦେଖିନଉନ୍, ଟମାଟର୍ ମୁଇଁ କାଟିକିରା ଦେଇ ଦେଇଛେଁ। ଏଇଟା ଭଲସେ ଘାଣ୍ଟିକିରା କିଛି ଟାଇମ୍ ସିଝବାକେ ଛାଡ଼ିଦେବେ। ମୁଇଁ ବନ୍ଦ କରିଦେଲି, ଦେଖୁନ୍। ଏଟା 5-10 ମିନିଟ୍ ଗଲା ପରେ ଫିର୍ ମୁଇଁ ଦେଖୁଛେଁ କି ଭଲସେ ସିଝିଲାନ କି ନିହା ସିଝେ କହିକିରା। ସିଝି ଯାଇଛେ ଏଖେନ୍। ପୁରା ଭଲ୍ କରି ଲଦର୍ ବଦର୍ ହେଇକିନା ସିଝି ଯାଇଛେ, ଦେଖିନଉନ୍। ପୁରା ଟମାଟର୍ ବି ଭଲ୍ ସିଝି ଯାଇଛେ, ଆଲୁ ବି ସିଝି ଯାଇଛେ, ଯେତ୍କି ବି ପରିବା ଦେଇଥିଲି ସବୁ ବଢ଼ିଆ ଭଲସେ ସିଝି ଯାଇଛେ। ତ ମୁଇଁ ଏଟାକେ ଭଲସେ ଟିକେ ମିଶେଇ ନଉଛେଁ। ଏନ୍ତା ଟିକେ ଟିକେ ମେସ୍ କରିଦେବେ ନା, ହେଲେ ସବଜିଟା ବହୁତ ଟେଷ୍ଟ ଲାଗ୍ସି। ମୁଇଁ ଟିକେ ପାଏନ୍ ପୁନା କିଛି ନି ଦେଇ, ଖାଲି ହେନ୍ତା ଶୁଖା ଶୁଖା କରିଥିଲି। ବେଶୀ ଶୁଖା ବି ନି ହେଇକି କିଛି ନି, ଠିକ୍ ହେଇଥିଲା ଆଉ ବହୁତ ଟେଷ୍ଟ ବି ଲାଗୁଥିଲା ତରକାରୀଟା। ଏତିକି ଦେଖୁନ୍, ଏଟା ମୁଇଁ କସ୍ତୁରୀ ମେଥିଟା ଏନ୍ତା ଗୁଣ୍ଡ କରିକରି ପକେଇଦେଲି। ତାରପରେ ଟିକେ ଗରମ ମସଲା ବି ଦେଇ ଦେଇଛେଁ ଲାଷ୍ଟରେ। ଗରମ ମସଲା ଦେଲେ ନା ଭଲ୍ ଲାଗ୍ସି, ଯେନ୍ ତରକାରୀ ଟିକେ ହେଲେ ବି ଦେଖିବେ। ତାରପରେ କିଛି ଧନିଆ ପତର୍ ବି କାଟିକରି ମୁଇଁ ତରକାରୀରେ ଦେଇ ଦେଇଛେଁ, ଦେଖିନଉନ୍। ଆସୁନ୍, ଆପଣମାନେ ବି ଆମର୍ ତରକାରୀଟା ଖାଇନେବେ। ଯଦି ମୋର୍ ଇ ମିକ୍ସ ଭେଜ୍ ତରକାରୀର ରେସିପିଟା ଆପଣମାନକେ ଭଲ୍ ଲାଗଲା ହେଲେ ପ୍ଲିଜ୍ ଲାଇକ୍ ଗୁଟେ କରିଦଉନ୍, ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ସେୟାର ବି କରିଦଉନ୍, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରିଦଉନ୍। ଆଉ ଆପଣମାନେ ଭିଡ଼ିଓ ତ ଦେଖୁଛନ୍, ବାକି କମେଣ୍ଟ କାଁ ହେଲା ଯେ କେହି ବି ନି କରବାର୍। ପ୍ଲିଜ୍ କମେଣ୍ଟ ବି କରୁନ୍, ହେଲେ ତ ମୁଇଁ ଜାନି ପାରବି କି ଆପଣମାନକେ ମୋର୍ ଭିଡ଼ିଓ ଭଲ୍ ଲାଗୁଛେ କି ନି ଲାଗବା ଯେ ସେଟା ବି। ପ୍ଲିଜ୍ ଯେନ୍ତା ହେଲେ ବି କମେଣ୍ଟ କରିକିରା ଜଣଉନ୍।